ପିଲାମାନେ, ତମେ ସକାଲୁ ଉଠଲେ କାଣା କରସ? ବ୍ରଶ କରସ ନା? ସବୁଦିନ ବ୍ରଶ କରସ? କରସ। ଆଉ ବି ଆମେ ବହୁତଟେ କାମ କରସୁଁ ଆମର୍ ଶରୀରର ଯତ୍ନ ଲାଗି, ନାଇଁ? ଦେଖ, ଇନ ଦେଇଛେ ଦେଖ, କାଣା କାଣା କରସୁଁ ଯେ ଆମେ, ନାଇଁ? କାଣା କରସୁଁ? ହାତ ଧୁଇସୁଁ, ତାପରେ କାଣା କରସୁଁ? ହଁ, ମୁଣ୍ଡ କରସୁଁ, ହଁ। ଆଚ୍ଛା, ପହଲା ଚିତ୍ରଟା ଦେଖ ତ, ଇନ କାଣା କହିଛେ? କାଣା କରସୁଁ? ହାତ ଧୁଇସୁଁ ନା? କେ କେ ହାତ ଧୁଇସ? ସଭେ ଧୁଇସ? କେନ୍ଥି ଧୁଇସ? ସାବୁନ ଥି ନାଇଁ? ଆଚ୍ଛା, ହ୍ୟାଣ୍ଡ ୱାଶ୍ ରଖିଛ? ରଖିଛ? ଆଚ୍ଛା, କହ ତ, ଆମେ ହାତ କାଁ ହେଲେ ଧୁଇସୁଁ? ଧୁଇସୁଁ ନାଇଁ? କୀଟାଣୁ ଥିସି ବଏଲେ, କୀଟାଣୁ ଯଦି ହାତ ନାଇଁ ଧୁଇମା ଆର୍ ଖାଇଦେମା, କାଣା ହେବା? କେନ୍‌କେ ଯିବା? ପେଟ୍‌କେ ଗଲେ କାଣା ହେବା? ପେଟ୍ ଚିଆବା ନାଇଁ? ହେଥିର୍ ଲାଗି ଆମେ ସବୁବେଲେ ହାତ୍ ଧୁଇସୁଁ, ଖାଇବା ଆଗରୁ ଆଉ ଝାଡ଼ାନୁ ଆଇଲା ପରେ, ଶୌଚାଳୟରୁ ଆଇଲା ପରେ ବି ସାବୁନରେ ହାତ ଧୁଇସୁଁ। ଧୁଇସ ତ? କିଏ କିଏ ହାତ୍ ଧୁଇସ, ହାତ୍ ଟେକ। Very good. ଏବେ ଦେଖ, ହଁ, 2 ନମ୍ବର ଚିତ୍ରକେ ଦେଖ। ଇଟା, ଇଥି କାଣା କରସନ୍? ଇଟା କାଣା କରାହଉଛେ? କାଣା? ନଖ କାଟସ ନା? ତମେ ସମସ୍ତେ କାଟସ? ଦେଖ, ନଖ ମାନେ ଦେଖ, ତମର କାହାରଟା ଅଛେ କେଁ? ଅଛେ, ଅଛେ। ତୁଇ ଦେଖା। ହଁ, ଏନ୍ତା କରବୁ ବୋଲେ ସିନା ଦିଶବା। ନଖ ଯାହାର ଅଛେ ସେମାନେ କାଟବ, ବୁଝି ହେଲା କି ନି? ନଖରେ ମଇଲା ଥିସି କି ନି? ହଁ, ନଖର ମଇଲା ଖାଇଲା ବେଲେ ପେଟ୍ ଭିତରେ ପଲେଇ ଆସି, ଆଉ ପେଟ ଚିଆସି, ସେଥିର୍ ଲାଗି ନଖ କାଟବାର କଥା, ହେ କି ନି? ହଁ, ସଭେ କାଟବ। ତମର ସ୍କୁଲରେ ଚେକିଂ କରାହେସି କି ନି ନଖ? ହେସି ତ? ହଁ। ଏବେ କାଣା? ଏବେ ଦେଖ, ଇଟା କାଣା କରାହେଇଛେ? ଝିଅଟେ କାଣା କରୁଛେ? ପନିଆ ଥି ରାପୁଛେ। କେନ୍ଟା ପନିଆ? ହେଟା ପନିଆ ନାଇଁ? ହଁ, ହେଟା କାଣା? ପନିଆ ନାଇଁ? ମୁଣ୍ଡ ରାପି ହେମା। ଯଦି ରାପି ନାଇଁ ହେଲେ କାଣା ହେବା? ହଁ, କାଣା ରହେସି? ଉକେନ୍ ରହେସି ନାଇଁ? ଉକେନ୍ ରହେଲେ ଖୁଜାସି? ହଁ। ସବୁବେଲେ ମୁଣ୍ଡ ସଫା ରଖବ, ତେଲ ମାଖବ, ନାଇଁ? ତାପରେ କାଣା କରେ? ତାପରେ କାଣା ଅଛେ? ଏଟା, ହଁ। ଦାନ୍ତ ଦେଖା ହଉଛେ ନା? ବ୍ରଶ କରସନ୍, ନାଇଁ? ସମସ୍ତେ ବ୍ରଶ କରସ? ଦାନ୍ତ ଦେଖ ତ ଟିକେ ଦେଖମା। ଇ କର। ଏ ସବୁ ଦାନ୍ତ ସଫା ଅଛେ ରେ। ସଭେ ବ୍ରଶ କରସ ନାଇଁ? ହଁ, ସବୁଦିନ ବ୍ରଶ କରବ ନାଇଁ? କେତେବେଲେ ବ୍ରଶ କରସ? ସକାଲେ, ହଁ। ହେଁ, ସକାଲୁ ଉଠିକିରି ବ୍ରଶ କରବ, ତାପରେ ପଢ଼ି ବସବ ଖାଇକିରି, ହେ କି ନି? ସମସ୍ତେ ଏନ୍ତା ବ୍ରଶ କରବ, ଠିକ୍ ଅଛେ? ହଉ, ଭଲ୍ ଲାଗଲା ନା? ଫଟୋ ଦେଖିଲ, ଭଲ୍ ଲାଗଲା? ହଉ, ଠିକ୍ ଅଛେ।